ହାଇ ଏଭ୍ରିୱାନ୍, ଆଜି ଆସିଛୁଁ ଆମେ ଚିଲଡ୍ରେନ୍ସ ପାର୍କକେ ବୁଲି। ଦେଖିପାରୁଥିବେ ଚିଲଡ୍ରେନ୍ସ ପାର୍କର ଭ୍ୟୁ। ମହେନ୍ଦ୍ରା ସିଟି ଭିତରେ ଯେନ୍ଟା ଅଛେ ଚିଲଡ୍ରେନ୍ସ ପାର୍କ, ସେ ପାର୍କ ଏଟା। ଆରି ଆଜି ସଣ୍ଡେ, ସୋ ଏକ୍ସଟ୍ରା ଟାଇମ୍ ବି ମିଲିଛେ ସଣ୍ଡେ ନେ, ସୋ ଏଟାର କାଜେ ତମକେ ଆଗକେ ମୁଇଁ ପୁରା ଚିଲଡ୍ରେନ୍ସ ପାର୍କର ଭ୍ୟୁ ଦେଖାବି। ଦେଖିପାରୁଥିବେ ସକାଲର ଟାଇମ୍, ସୋ ହେତ୍କି ଆକ୍ଚୁଆଲି ତ ଲୋକ୍ ନିଁ ଗତ୍, ଲେକିନ୍ ବଢ଼ିଆ ୱେଦର ଯୋଗୁ ସବୁ ଆସିକରି ଲାଗି ଖେଲାଖୁଲି ବୁଲାବୁଲି କରୁଛନ୍ ସବୁ ଲୋକମାନେ, ଆଉର୍ ବଢ଼ିଆ ଫିଲ୍ ଆସୁଛେ। ମହେନ୍ଦ୍ରା ସିଟି ଭିତରେ ଗୋଟେ ଚିଲଡ୍ରେନ୍ସ ପାର୍କ ଅଛେ, ଛୋଟିଆଟା, ଲେକିନ୍ କମ୍ପାନୀ ତ 50-60 କମ୍ପାନୀ। ସୋ ହେଟାର ଲାଗି ସକାଲ ବେଲେ ହେତ୍କି ଲୋକ୍ ନି ହତ୍, ଇଭିନିଂ ଟାଇମ୍ ନେ ବଢ଼ିଆ ଆସତ୍ ପିଲା ଟୁକେଲ୍ ମାନେ, ଛୋଟ ଛୋଟିଆ ପିଲା ଟୁକେଲ୍ ମାନେ ଆସିକରି। ଦେଖିପାରୁଥିବେ ଝୁଲବାଟା ଅଛେ, ତାର୍ ପରେ ସେମାନର ଲାଗି ଖେଲବା ବ୍ୟବସ୍ଥା ବି ଅଛେ। ସୋ ଇଟା ହେଲା ଭ୍ୟୁ ଇତିର୍, ଆର୍ ତମକେ ଡିଟେଲ୍ସ ଦେଖାବି। ଇ ସାଇଡ୍ ବାସ୍କେଟବଲ୍ ଏରିଆ ହେ, ବାସ୍କେଟବଲ୍ ଖେଲୁଛନ୍ ଲୋକମାନେ, ବଢ଼ିଆ ଖେଲୁଛନ୍। ଇ ପାଖେ ଗୋଟେକ ଲୋକ୍ ଖେଲୁଛେ, ଆର୍ ଏ ପଛ ବାଟେ ପୁରା ମିଶିକରି ସବୁ ଲୋକ୍ ଖେଲୁଛନ୍। ତ ବଢ଼ିଆ ଅଛେ ଓଭରଅଲ୍, ଗୋଟେ ଛୋଟିଆ ଜାଗା ହେ, କିନ୍ତୁ ମସ୍ତ ଲାଗ୍ସି ଆସିକରି ଏନ୍ଜୟ କରବାକେ। ମହେନ୍ଦ୍ରା ସିଟି ଭିତରେ ହିଁ ଅଛେ, ସୋ ଏଟାର ଲାଗି ପୁରା ସେଫ୍ଟି, କିଛି ପ୍ରୋବ୍ଲେମ୍ ନି। ବଟ୍ ଟାଇମିଂ ଦେଖବାଟେ ସକାଲର ବେଲେ, ଏବେ 10-11ଟା ବେଲେ ମାନେ ବନ୍ଦ କରିଦେବେ। ତାରପରେ ସନ୍ଧ୍ୟା 3ଟା, 3:30, 4 ବଜେ ଆର୍ ଖୋଲବେ। ଇ ପାଖେ ପାର୍କ ଭିତରେ ବି କାରାଟେ ବି ଶିଖଉଛନ୍, ଦେଖିପାରୁଥିବେ। ହଁ, କାରାଟେ ଶିଖାଯାଉଛି ସବୁ ପିଲା ଟୁକେଲ୍ ମାନକେ। ପୁରା ଛୋଟିଆ ଛୋଟିଆ 1-2 ବର୍ଷ ଲଗରନୁ ସବୁ ଲୋକ୍ ଆସିକରି କାରାଟେ ଶିଖୁଛନ୍। ସବୁ ଦେଖୁଛନ୍ ମୋର୍ ବାଟକେ। ଇ ସାଇଡ୍ ନେ ଦେଖବ ବେଲେ ବହୁତ ବଢ଼ିଆ ଜାଗା ବି ଅଛେ, ମସ୍ତ ଲାଗୁଛେ, ବଢ଼ିଆ କାଲା ମାନେ ୱେଦର। ଯେନ୍ ମର୍ଣ୍ଣିଂ ଟାଇମ୍ ନେ ସକାଲ ସକାଲ ଯେନ୍ ଲୋକମାନେ ଆସିକରି ଇ ପାଖେ ମର୍ଣ୍ଣିଂ ୱାକ୍ ବି କରସତ୍, ଏକ୍ସରସାଇଜ ବି କରି କରି ଯାସତ୍, ସୋ ହେମାନର ଲାଗି ବଢ଼ିଆ ଜାଗା ଅଛେ। ଦେଖୁଥିବ ଫିଲ୍ଡ ବର୍ତ୍ତମାନ ଲାଗି ଟିକେ ଖାଲି ଅଛେ, ହେତ୍କି ଲୋକ୍ ନାଇଁ ନା। ଧୀରେ ଧୀରେ ଆସବେ, ଲୋକ୍ ଆସବେ, ଯାହାର ଗୋଟେ ଇଏ ଟାଇମ୍ ଦେଖିକରି। କେ କେ ତ ଛୁଟି ଦିନ ବୋଲି କରି ଘରେ ରେଷ୍ଟ ବି କରସତ୍, କେନ୍ କେନ୍ ଟିକେ ହେଲ୍ଥ ଲାଗି, ମାନେ ନିଜର ହେଲ୍ଥ ଲାଗି ସେମାନେ ଆସିକରି ପାଖେ ଏକ୍ସରସାଇଜ କରି କରି ଯାସତ୍। ତ ପୁରା ଦେଖିପାରୁଥିବେ, ପୁରା ଖାଲି ଅଛେ ଜାଗା। ଭିତରେ ଯାଇକରି କପଲ୍ସ ମାନେ ବି ବସିଛନ୍। ସୋ ଓଭରଅଲ୍ ଦେଖବାକେ ଗଲେ ଜାଗାଟା ଏକ ନମ୍ବର ଜାଗା। ଆରି ଯେ ବି ମହେନ୍ଦ୍ରା ସିଟି ଯଦି ଆସୁଛ ବୋଲେ ଗ୍ୟାରେଣ୍ଟି ଆସବ ଇ ଚିଲଡ୍ରେନ୍ସ ପାର୍କକେ। ଫ୍ରଣ୍ଟ ବୋର୍ଡ ଇନଫୋସିସ୍ ଯେନ୍ କମ୍ପାନୀ ଅଛେ, ତାର ଅପୋଜିଟ୍ ନେ ଅଛେ ନା, ଜାଣିଥିବେ ସବୁ ମହେନ୍ଦ୍ରା ସିଟି ନେ ଥିଲା ଲୋକ୍। ଆହୁରି ବଡ଼ ବଡ଼ ଲୋକ୍ ଆସିକରି ବି ଝୁଲି ପକଉଛନ୍, ଛୋଟିଆ ଲୋକ୍ ଝୁଲବାତି। ସୋ ଦେଖବାକେ ଗଲେ ପୁରା ଇ ଏରିଆ ବି ଦେଖ, ପୁରା ବି। ଏମାନେ ଟାଟା ଦେଖଉଛନ୍, ଏନ୍ଜୟ କରୁଛନ୍। ଆରି ଛୁଟି ଦିନ କାଁ କରବେ, ସକାଲ ସକାଲ ଆସିକରି। ହଁ। ସରି, ଓକେ। ସୋ ଦେଖବାକେ ଗଲେ ବଢ଼ିଆ ଅଛେ ଭ୍ୟୁ। ଇ ବାଟେ ବି ବଢ଼ିଆ ଅଛେ। ଆର୍ ବି ବଢ଼ିଆ ଜାଗା ମାନେ ଅଛେ ଦେଖବାକେ, ମସ୍ତ ସୁନ୍ଦର ବଢ଼ିଆ। ଇ ପାଖେ ଗୋଟେ ଛୋଟ ଛୋଟଟା ଖେଲବା ଲାଗି ବ୍ୟବସ୍ଥା କରାଯାଇଛେ। ତ ଇଟା ହଉଛେ ଟେଡୁ। ପୁରା ନେଚର ଠିକ୍ ଅଛେ ଇ ବାଟେ ଦେଖିଲେ।